ଆଉ ଫ୍ରେଣ୍ଡ ମାନେ, ଯେନ୍ଟା କି ମାର୍ଗଶିର ମାସର ତୃତୀୟ ଗୁରୁବାରରେ ମୁଇଁ କେନ୍ତା ହିସାବରେ ଝୁଟି ଦେଇଛି ଯେ ଆପଣମାନଙ୍କର ପାଖେ ସେୟାର କରୁଛେଁ। ଆଉ ଆପଣମାନେ ବି ଝୁଟି ଝୁଟା ଦେଇସାରଲେ ନାଇଁ ଯେ ନିଶ୍ଚୟ ଭାବରେ କମେଣ୍ଟ ମାଧ୍ୟମରେ ଜଣାବେ। ଆମର୍ ସାଇଡ୍ ତ ବହୁତ ମାନେ ଥଣ୍ଡା ଲାଗୁଛେ, ଆପଣମାନଙ୍କ ସାଇଡ୍ ବି ଥଣ୍ଡା ଲାଗୁଛେ ନାଇଁ ଯେ ନିଶ୍ଚୟ ଭାବରେ କମେଣ୍ଟ ମାଧ୍ୟମରେ ଜଣାବେ। ବିଶ୍ୱାସ ନାଇଁ କରିବେ ଫ୍ରେଣ୍ଡ ମାନେ, ମୁଇଁ ଝୁଟି ଉଟି ଦେଲି ଯେ ଏତ୍କି ମାନେ ଥୁଥୁରି ଥୁଥୁରି ଦେଲି ଯେ ଆଉ କାଣା କହେବେ। ଆଉ ସ୍ୱେଟର ଧରିଛେ ଦେଖୁନ୍, ଏଇଟା ପିନ୍ଧବାର୍ କାଜେ। ଆଉ ଚାଲ, କେନ୍ତା ହିସାବେ ଝୁଟି ଦେଇଛେ ଯେ ଆପଣମାନଙ୍କ ପାଖେ ଟିକେ ସେୟାର କରିଦେସି, ଆଉ ତାପରେ କଥା ହେମା। ଆଉ ଫ୍ରେଣ୍ଡ ମାନେ, ବିଶ୍ୱାସ ନାଇଁ କରିବେ, ଆଜି ମୁଇଁ 5 ବଜାରୁ ଯେନ୍ଟା କି ପାହାନ୍ତିଆରୁ ଉଠି କରି ବି କାମ କରୁଛେଁ, ବିଲକୁଲ ବି ନାଇଁ ସରୁଛେ। ଆଉ ବୁଧବାର ଦିନ ଏତ୍କି କାମ ଥିସି, ଗୁରୁବାର ଦିନ ଏତ୍କି କାମ ନାଇଁ ଥାନେ, ବୁଧବାର ଦିନ ଯେତ୍କି କାମ ଥିସି ଯେ, ହେଲେ ପ୍ରତ୍ୟେକ ଲେଡିଜ୍ ମାନକେ ଏତ୍କି କାମ କି ମକେ ଏତ୍କି କାମ ଯେ ମୁଇଁ ବି ଆକ୍ଚୁଆଲି ଜାଣି ନାଇଁ ପାରେ। ହେଲେ ଆପଣମାନେ ଯଦି ଲେଡିଜ୍ ମାନେ ଯଦି ଦେଖୁଛନ୍ ଭିଡ଼ିଓ ବେଲେ କମେଣ୍ଟ ମାଧ୍ୟମରେ ଜଣାବେ, ଯେନ୍ଟା କି ସକାଲରୁ ଟିକେ ମାନେ ଘର ଘୁରା ପୁଛାପୁଛି କରି କରି ଲାଲ ମାଟି, ଯେନ୍ଟା କି ଲାଲ ଲୁଲା ମାଟି ନିକେ ଦି ଦୁଆ ଦେଲି, ଆଉ ଆଲୁଅ ଥେଇ କରି ଏକା ଟିକେ ଝୁଟି ଝୁଟା ଦେଲି। ଏଇଟା ଦେଖୁନ୍, ଆମର ଫ୍ରଣ୍ଟ ସାଇଡ୍ର ଝୁଟି। ଆଉ ଆଗାଡ଼ି ତ ଘରକାମ ଚାଲିଛି ଆମର ଫ୍ରଣ୍ଟରେ, ସେନର୍ କାଜେ ଏକା ନିକେ ମାନେ ଯେତେ ଭଲ୍ କରିଦିଅନ୍, ଗୁଟେ ନାଇଟ୍ର କାଜେ ଏକା, ସକାଲ ପାଇଲେ ପୁରା ମେଲ୍ଟ ହେଇଯିବା, ଯେହେତୁ ଟ୍ରାକ୍ଟର ଫ୍ରାକ୍ଟର ଆସୁଛେ। ଆଉ ହ୍ୱାଇଟ୍ ଟାଇଲ୍ସ ବୋଲିକରି ମୁଇଁ ଏତ୍କି ଆକ୍ଚୁଆଲି ନାଇଁ ଦେବା, ଯେହେତୁ ଫୁଲ୍ ଫୁଟିଛେ ଚାରିଆଡ଼େ। ମୋର ମାନେ ଯେତ୍କି ସମ୍ଭବ ସେତ୍କି ମାନେ ଦେଇଛେଁ। ଆଉ କେନ୍ତା କାଣା ହେଇଛେ ଇ ତୃତୀୟ ଗୁରୁବାରର ଝୁଟି, ଆପଣମାନେ ନିଶ୍ଚୟ ଭାବରେ କମେଣ୍ଟ ମାଧ୍ୟମରେ ଜଣାବେ। ଆଉ ଏଇଟା ଦେଖନ୍, ଏଇଟା ଆମର ଯେନ୍ଟା କି କଲର୍ସ ମାନେ ଏନେ ବାହାରିଛେ ଆମର ବେକ୍ ସାଇଡ୍, ଏଇଟା ମାନେ କରିଛେଁ। ଆଉ ରହୁଛେ ଫ୍ରେଣ୍ଡ, ଗୁଡ୍ ନାଇଟ୍।